ଆଜ୍ଞା ଜୁହାର। ତ ଇଣ୍ଡିପେଣ୍ଡେନ୍ସ ଡେ ଦିନ ଚେତକ ଆଉ KTM Bhawanipatna ମିଶିକିନା ଗୋଟେ ରାଇଡ୍ ଅର୍ଗାନାଇଜ୍ କରିଥିଲେ। ତ ସବୁ ରାଇଡର୍ସ ମାନେ ଆସି ଯାଇଥିଲେ ୟାର, ତାର ସାଙ୍ଗେ ସାଙ୍ଗେ ଆମମାନେ ୱେଟ୍ କରୁଥିଲୁ ଫ୍ଲାଗ ହୋଷ୍ଟିଂର। ହୋଷ୍ଟିଂ ସରିଲା ପରେ ଯିମା, ରାଇଡ୍ ଷ୍ଟାର୍ଟ କର୍ମା। ଏ ବା, ଚାଲ ହୋ ଭାଇ, ଚାଲ। ତ ଆମେ ଯିମୁ ଆଜି ରେତ୍ ଡ୍ୟାମ୍। ତ ଯଦି ଆପଣମାନେ ପୁରା ଭିଡ଼ିଓ ଦେଖବାର୍ ଲାଗି ଚାହୁଁଛନ୍, ତ ଆପଣମାନେ ତଲେ ଦିଆଯାଇଥିବା ଲିଙ୍କ୍ ନେ କ୍ଲିକ୍ କରିପାରବେ, ନାହେଲେ ଯଦି ଇନଷ୍ଟାଗ୍ରାମ ନୁ ଦେଖୁଛନ୍, ତ ବାୟୋ ନେ ମୋର୍ ଚ୍ୟାନେଲ୍ ଲିଙ୍କ୍ ଅଛେ, ହେନେ କ୍ଲିକ୍ କରନ୍ ଆର୍ ଇ ପୁରା ଭିଡ଼ିଓ ଦେଖନ୍। ବହୁତ ବହୁତ ଧନ୍ୟବାଦ।